One, two, three, four. ଆଜ୍ଞା ନମସ୍କାର, ଜୟ ମା ସମଲେଇ। ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ସକେ ଆପଣମାନକେ ସ୍ୱାଗତ ଅଛେ। ଆଜି ଗୁଟେ ଆମେ ଆପଣମାନକେ ଆଉ ଗୁଟେ ନୂଆ ବ୍ଲଗ୍ ଗୁଟେ ନେଇକରି ଆସିଛୁଁ। ଆଜିର ବ୍ଲଗ୍ରେ ଆମେ ଆପଣମାନକେ ପାଟ ଶାଢ଼ୀର ନୂଆ ନୂଆ କଲେକ୍ସନ୍ ଉପରେ ଦେଖାମା। ଆଜିର ପାଟ ଶାଢ଼ୀର ରେଞ୍ଜ ହଉଛେ 5000ରୁ 10,000 ଭିତରେ। 5000ରୁ 10,000 ଭିତରେ ରେଞ୍ଜରେ ରହୁଛେ ନୂଆ କଲେକ୍ସନ୍ର ପାଟ ଶାଢ଼ୀ ମାନେ। ଆଉ ଆମର କଷ୍ଟମର ମାନେ କେତେଟା କହିଛନ୍ ଯେ ଆମକେ ପ୍ରାଇସ୍ଟା ମେନସନ୍ କରୁନ୍ ବୋଲିକରି। ଆକ୍ଚୁଆଲି ପ୍ରାଇସ୍ଟା ମେନସନ୍ କରି ନାଇଁ ହେବାର୍। କାଏଁ ବୋଇଲେ କି ପ୍ରାଇସ୍ଟା ସବୁବେଳେ ମାନେ ଟିକେ ଅପ୍ ଡାଉନ୍ ରହୁଛେ। ଆଉ ସେ ଗୋଟେ ପ୍ରାଇସ୍ କହିଦେଇଥିମୁ, ସେ ପ୍ରାଇସ୍ଟା ଯଦି କେତେବେଳେ ବଢ଼ିଯାଏ, କମିଯାଏ ବୋଇଲେ ସେଟା ସେତ୍କି ବେଳକେ ଆମକୁ ଅସୁବିଧା ହଉଛେ। ଆପଣମାନେ ସ୍କ୍ରିନସଟ୍ ମାରବେ ଆଉ ଆମର ତଲେ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବର, ସେଇ ନମ୍ବରରେ ଆମକେ ସ୍କ୍ରିନସଟ୍ ପଠାବେ, ପ୍ରାଇସ୍ଟା ପଚରାଇ ପାରବେ। ଆଉ ସେଇ ନମ୍ବରରେ ଆପଣମାନେ ଅର୍ଡ଼ର ବି କରିପାରବେ। ଆଉ ଆଜି ଆମେ ଆମର ଆଡ୍ରେସଟା କହିଦଉଛେଁ। ଆମର ଆଡ୍ରେସ ହେଲା ପ୍ଲଟ୍ ନମ୍ବର 149, ଚିନ୍ତାମଣିଶ୍ୱର, ଆମର ଲକ୍ଷ୍ମୀସାଗର କେନାଲ ରୋଡ, ନିୟର ଅନନ୍ୟା ହସ୍ପିଟାଲ। ଅନନ୍ୟା ହସ୍ପିଟାଲରୁ 200 ମିଟର ଆଗକେ ଆସିଲେ ଆସୁଛେ। ଟୁୱାର୍ଡସ୍ ଯଦି ବରଗଡ଼ ଆଡ଼ୁ ଆସବେ, ଭୁବନେଶ୍ୱର ବରଗଡ଼ ଆଡ଼ୁ, ଅନନ୍ୟା ହସ୍ପିଟାଲ ପରେ 200 ମିଟର ଆଗକେ ଆସିଲେ ଆମର ଆଡ୍ରେସଟା ଅଛେ, ପ୍ଲଟ୍ ନମ୍ବର 149, ଲକ୍ଷ୍ମୀସାଗର କେନାଲ ରୋଡ, ଚିନ୍ତାମଣିଶ୍ୱର, ଭୁବନେଶ୍ୱର। ଆପଣମାନକେ ରିକ୍ୱେଷ୍ଟ ଅଛେ ଯେ ଆମର ଚ୍ୟାନେଲକେ ଆପଣମାନେ ଗୋଟେ ଗୋଟେ ଲାଇକ୍ କରୁନ୍, ଲାଇକ୍ କରି କରି ସବସ୍କ୍ରାଇବ୍ କରୁନ୍, ସୋ that ମାନେ ସବସ୍କ୍ରାଇବ୍ କଲେ ଆପଣମାନେ ନୂଆ ନୂଆ ଆମର ବ୍ଲଗ୍ ଯାହା ଆସବା, ନୂଆ ନୂଆ ଆପଣ ଦେଖିପାରବେ, ନୂଆ ନୂଆ ଅପଡେଟ୍ ପାଇପାରବେ। ତ like, share and subscribe, please. ନମସ୍କାର। ନମସ୍କାର, ମୋର୍ ନାଁ ଅନ୍ନପୂର୍ଣ୍ଣା ମେହେର। ଆଉ ଆମେ ଆଜି ମିକ୍ସ ପାଟ ଶାଢ଼ୀ ଉପରେ ଦେଖମା। ଆଜିର ବ୍ଲଗ୍ ହେଲା ଆମର ମିକ୍ସ ପାଟ ଶାଢ଼ୀ ଉପରେ। ଇଟା କେନ୍ ଶାଢ଼ୀ କହୁଛନ୍? ନବକୋଠି। ଇଟା କହୁଛନ୍ ନବକୋଠି ଶାଢ଼ୀ। ତାର କଲର ରହୁଛେ ଆମର ଶିଉଳି କଲର ରହୁଛେ। ଶିଉଳି କଲର ସାଙ୍ଗେ ମାନେ ବ୍ଲାକ୍ର କମ୍ବିନେସନ୍। ଏଟା ତାର ବଡି ରହେବା। ତ ଅରିଜିନାଲ ଶାଢ଼ୀ ଏନ୍ତା ଦିଶୁଛେ। ଏଟା ତ ଡିଟୋ ଅରିଜିନାଲ ଶାଢ଼ୀ ପୁରା ଦିଶୁଛେ। ତାର ଆଞ୍ଚଲ ରହେବା ଏଟା। ଏଟା ତାର ଆଞ୍ଚଲ କାମ ରହୁଛେ। ଏଟା ତାର ବ୍ଲାଉଜ। ବ୍ଲାଉଜଟା ପ୍ଲେନ୍ ଆସୁଛେ। ଆଞ୍ଚଲର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଡିଜାଇନ ହେଇଛେ। ତାର କମ୍ବିନେସନ୍ ବି ବଢ଼ିଆ ଅଛେ, ବଡିର କମ୍ବିନେସନ୍ ବି। ଏଟା ଗୋଟେ କଲର ରହେବା, ମେରୁନରେ ବ୍ଲାକ୍। ଏଟା ଆଉ ଗୋଟେ କଲର ରହୁଛେ ନବକୋଠି ଉପରେ, ମେରୁନ୍ କଲର ସାଙ୍ଗେ ବ୍ଲାକ୍ର କମ୍ବିନେସନ୍। ଏଟା ତାର ଅରିଜିନାଲ କଲର। ଆଞ୍ଚଲ ରହେବା। ଏଟା ରହୁଛେ ତାର ଆଞ୍ଚଲ ଡିଜାଇନ। ତାର ବ୍ଲାଉଜଟା ଆସବା ମେରୁନ୍। ସେ ମେରୁନ୍ କଲର ଆସବା। ଏଟା ପାଞ୍ଚ ଛଅଟା କଲର ଆସବା ନବକୋଠିର। ଏ ବହୁତ ସାରା କଲର ଅଛେ ୟାର, ନବକୋଠିର ଛଅଟା ଖଣ୍ଡେ କଲର ରହୁଛେ। ଏଟା ଗୋଟେ ଆମର ରହୁଛେ କପର ସଲଫେଟ୍ ଉପରେ ବ୍ଲୁର କମ୍ବିନେସନ୍ ରହୁଛେ। ବଢ଼ିଆ ଦିଶୁଛେ। ବହୁତ ସୁନ୍ଦର କମ୍ବିନେସନ୍ ଅଛେ ଏଟା ବି। ଆଞ୍ଚଲ ଅଛି। ଏଟା ରହୁଛେ ତାର ଆଞ୍ଚଲର ଡିଜାଇନ। ଏଟା ବ୍ଲାଉଜ। ଏଟା ରହୁଛେ ତାର ବ୍ଲାଉଜଟା, ପ୍ଲେନ୍ ବ୍ଲାଉଜଟା ରହୁଛେ କପର ସଲଫେଟ୍ର କଲରରେ। ତାର ଛଅଟା କଲର ବି ମିଲବା। ଏଟା ଗୋଟେ ବାନ୍ଧ ଶାଢ଼ୀ ରହେବା। ଏଟା କେନ୍ ଶାଢ଼ୀ କହୁଛନ୍? ବାନ୍ଧ ଅଛି ଏଟା। ବାନ୍ଧ ଶାଢ଼ୀ, ବଗ ଶାଢ଼ୀ ବି କହୁଛନ୍ ଏଟାକେ। ନାଇଁ, ବଗ ଅଛି ତ, ବଗ ଶାଢ଼ୀ। ହଁ। ହାଫ୍ ହାଫ୍ ରହେବା। ବଗ ଶାଢ଼ୀ ବି କହୁଛନ୍। ଘର ଘର ଡିଜାଇନ ଅଛି। ଏଟା ତାର ଆଞ୍ଚଲ ରହେବା। ତାର ଆଞ୍ଚଲଟା ବାନ୍ଧ ଡିଜାଇନ ରହୁଛେ। ବ୍ଲାଉଜଟା ରହେବା ବ୍ଲାକ୍ କଲର। ବ୍ଲାଉଜଟା ବ୍ଲାକ୍ କଲରରେ ଅଛେ। ପଶାପାଲି। ଏଟା ଗୋଟେ ପଶାପାଲି ବର୍ଡରର। କୁମ୍ଭ କୁମ୍ଭ ଅଛେ। ଟିକେ ବୁଟି ମାନେ ବି ବଡ଼ ବଡ଼ ଅଛେ। ବଡିରେ ବୁଟି ହେଇଛେ। ମେରୁନରେ ବ୍ଲାକ୍। ବୁଟି ମାନେ ରହୁଛେ ବଡିରେ, ମରୁନ ଉପରେ ରହୁଛେ। ତାର ବର୍ଡରରେ ପଶାପାଲି ସପ୍ଟା ଡିଜାଇନ ରହୁଛେ। ଆଞ୍ଚଲ। ଏଟା ତାର ଆଞ୍ଚଲର ଡିଜାଇନ। ମୟୂର ମାନେ ଅଛେ। ତାର ବ୍ଲାଉଜରେ ବି ଆସବା ତାର ଧଡ଼ି। ବ୍ଲାଉଜରେ ବି ସପ୍ଟା ଡିଜାଇନ ରହୁଛେ। ଏକ ଫୁଲିଆ ଶାଢ଼ୀ। ଏଟା ଗୋଟେ ମରୁନର ଏକ ଫୁଲିଆ ଶାଢ଼ୀ ରହୁଛେ। ମରୁନରେ ବ୍ଲାକ୍। ଆଉ ସବୁ ଏଟା ମିକ୍ସ ପାଟ ଶାଢ଼ୀ ଉପରେ ଅଛେ। ଏକ ଫୁଲିଆର ମାନେ ବହୁତଟେ କଲର ଅଛେ। ଏକ ଫୁଲିଆର ତ କେତେଟା କଲର ରହେବା? ମିନିମମ୍ ବି 20-30ଟା କଲର ରହେବା। 20-30ଟା କଲର ଆସିଯିବା। ତାର ବାନ୍ଧ ଆଞ୍ଚଲ ରହେବା। ତାର ଆଞ୍ଚଲ ବି ବାନ୍ଧ ଆଞ୍ଚଲ ରହୁଛେ। ଏଟା ତାର ଆଞ୍ଚଲର ଡିଜାଇନ। ତାର ବ୍ଲାଉଜ ପିସ୍। ତାର ବ୍ଲାଉଜ ପିସ୍ ଏଟା ବ୍ଲାକ୍‌ରେ ଅଛେ। ଏଟା ମେରୁନ୍ ଆଉ ବ୍ଲାକ୍‌ର କମ୍ବିନେସନରେ ରହୁଛେ ଶାଢ଼ୀଟା। ବହୁତ ସୁନ୍ଦର, ବହୁତ ସୁନ୍ଦର କଲର ରହୁଛେ, ସୁନ୍ଦର କମ୍ବିନେସନଟା ରହୁଛେ। ଆଉ ଗୋଟେ ଏଇଟା ବି ଏକ ଫୁଲିଆ। ଏଟା ଗୋଟେ ଏକ ଫୁଲିଆର ଆଉ ଗୋଟେ କଲର ରହୁଛେ ଏଇଟା। ବ୍ଲୁ କଲର ଉପରେ। Copper sulphate. ଏଟା ଯିବା କପର ସଲଫେଟ୍ କଲର ଉପରେ। କପର ସଲଫେଟ୍‌ରେ ବ୍ଲାକ୍। ତାର ଆଞ୍ଚଲଟା ବାନ୍ଧ କାମ ରହୁଛେ। ଏଟା ରହୁଛେ ତାର ବ୍ଲାଉଜଟା। କଲର ବହୁତ ମିଲବା, ବଢ଼ିଆ ବଢ଼ିଆ କଲର। ତ ମିନିମମ୍ ବି 20ଟା ଖଣ୍ଡେ କଲର ରହୁଛେ, ସବୁ ଅଲଗା ଅଲଗା। Red, blue, yellow, maroon, green, peach colour ଉପରେ ରହୁଛେ। ଏକ ଚାନ୍ଦିଆ ମିକ୍ସ। ଏ ଶାଢ଼ୀ ଗୋଟେ କହୁଛନ୍ ଏକ ଚାନ୍ଦିଆଟା। ମିକ୍ସ ରହିବା, ସବୁ ମିକ୍ସ ଅଛି ଏଠି। ଏକ ଚାନ୍ଦିଆ ଶାଢ଼ୀ ମିକ୍ସର। ଏଇଟା ବି ରହୁଛେ କପର ସଲଫେଟ୍ କଲରଟା। ବ୍ଲୁ ରହିବା ଧଡ଼ି। ତାର ଧଡ଼ିଟା ବ୍ଲୁ କଲର ଉପରେ ରହୁଛେ। ତାର ଆଞ୍ଚଲ ବି ବ୍ଲୁ। ବ୍ଲୁ ତ ମାନେ ପୁରା ବ୍ଲୁ ନୁହଁ ଏଟା। ଟିକେ ନେଭି ବ୍ଲୁ କଲରର ରହୁଛେ ନାଇଁ? ତାର ବ୍ଲାଉଜ। ଏଟା ରହୁଛେ ତାର ବ୍ଲାଉଜଟା। ଏଟା ବି ଏକ ଚାନ୍ଦିଆ ଅଛି। ଏଟା ବି ଗୋଟେ ଏକ ଚାନ୍ଦିଆ ଶାଢ଼ୀ, ବ୍ଲୁ କଲର ଉପରେ ରହୁଛେ କମ୍ବିନେସନ। ବାନ୍ଧ। ଏଟା ମଝି ମଝିରେ ତାର ଟେରାକୋଟା ଡିଜାଇନ ବି ରହୁଛେ। ବାନ୍ଧ କାମ ରହିବା। ବାନ୍ଧ କାମ ରହୁଛେ ଏଟା। ବ୍ଲୁରେ ମେରୁନ୍। ବ୍ଲୁ କଲରରେ ମେରୁନ୍ କଲରର କମ୍ବିନେସନ। ତାର ଆଞ୍ଚଲ ବି ମେରୁନ୍। ତାର ଆଞ୍ଚଲର ଡିଜାଇନଟା ଦେଖୁନ୍। ବ୍ଲାଉଜଟା ବି ରହୁଛେ ମେରୁନ୍ କଲର ଉପରେ। ଏଟା ଆମର କଟନ ଟିସୁ କହୁଛନ୍। ଏଟା ରହୁଛେ ଆମର କଟନ ଟିସୁ ଶାଢ଼ୀ। କଟନ ଟିସୁର ବି ବହୁତ ସାରା କଲର ଆସୁଛେ। 20ଟା କଲର। ଏଟା ରହୁଛେ କପର ସଲଫେଟ୍ କଲର ଉପରେ ଆମର ରେଡ୍ କଲରର କମ୍ବିନେସନ। ଗୋଟେ ଗୋଟେ ଛୋଟ କୁମ୍ଭରେ ଆସୁଛେ, ଗୋଟେ ଗୋଟେ ବଡ଼ କୁମ୍ଭରେ ବି ଆସୁଛେ। ବହୁତ ସୁନ୍ଦର ଡିଜାଇନ ହେଇଛେ ଏଇଟା। ତାର କ୍ୱାଲିଟି ବି ଭଲ ଅଛି ଏଇଟା। ତାର ଆଞ୍ଚଲ, ଆଞ୍ଚଲ ରହିବା। ଏଟା ହଉଛେ ତାର ଆଞ୍ଚଲର ଡିଜାଇନଟା। ବ୍ଲାଉଜରେ ବି କାମ ରହିବା। ବ୍ଲାଉଜ ବି ଲାଇନିଂ ରହୁଛେ, ଲାଇନିଂ ବ୍ଲାଉଜ ସାଙ୍ଗେ ଆସୁଛେ। କଟନ ଟିସୁର ଏଇଟା ଆଉ ଗୋଟେ କଲର। ଏଇଟା ଆଉ ଗୋଟେ କଲର ରହିବା। ରହୁଛେ ପର୍ପଲ କଲର ଉପରେ ରେଡ୍ କଲରର କମ୍ବିନେସନ ରହୁଛେ। ଏଟା ବି ବହୁତ ବଢ଼ିଆ କଲର ଅଛି। ଏ ତାର ଆଞ୍ଚଲର ଡିଜାଇନଟା। ଫିର୍ ବ୍ଲାଉଜ ପ୍ଲେନ୍ ଆସବା। ବ୍ଲାଉଜଟା ୟାର ପ୍ଲେନ୍ଟା ରହୁଛେ। ଏଟା ବାନ୍ଧ ଶାଢ଼ୀର ଆଉ ଗୋଟେ କଲର୍ ରହେଲା। ଆମେ ମେରୁନଟା ଦେଖେଇଥିଲୁ। ଏଥିରେ ବଗ ମାନେ ଥିଲେ, ଏଥିରେ ହାତୀ ମାନେ ଅଛନ୍। ତାର ଧଡ଼ି କାମ ନା ସବୁ ଟିକେ ଅଲଗା ଅଲଗା ରହୁଛେ। ସେଥିରେ ବଗ ରହୁଥିଲେ, ଏଥିରେ ରହୁଛେ ଏଲିଫେଣ୍ଟ ଆଉ ଗଛ ରହୁଛେ ତାର ବର୍ଡରରେ। ବଡିରେ ବୁଟି କାମ ରହୁଛେ। ବାନ୍ଧ ଉପରେ ରହୁଛେ ଏଇଟା। ଏ କଲର୍ ମ୍ୟାଜେଣ୍ଟା କଲର୍। ଏଟା ମ୍ୟାଜେଣ୍ଟା କଲର୍ ଉପରେ ରହୁଛେ। Black colour. ତାର ଆଞ୍ଚଲଟା ବାନ୍ଧ ଆଞ୍ଚଲ ରହୁଛେ, ବହୁତ ସୁନ୍ଦର କାମ ହେଇଛେ। ବ୍ଲାଉଜ। ଏଟା ତାର ବ୍ଲାଉଜଟା। ବ୍ଲାକ୍ କଲର୍ ଅଛି। ଏଟା ରହୁଛେ ଏକ ଛାଞ୍ଜିର ଆଉ ଗୋଟେ କଲର୍ ରହୁଛେ, କଫି କଲର୍ ଉପରେ। ଏକ ଛାଞ୍ଜିର ଅରିଜିନାଲ ବି ଅଛି, ମିକ୍ସ ବି ଅଛି। ଏଟା ସବୁ ମିକ୍ସ। ଏଟା ସବୁ ମିକ୍ସ ପାଟ ଶାଢ଼ୀ ଉପରେ ରହୁଛେ ଆଜିର। ଆଜି ସବୁ ମିକ୍ସ ଅଛି। ଆଜିର ବ୍ଲଗ୍‌ଟା ହିଁ ପୁରା ମିକ୍ସ ଶାଢ଼ୀ ଉପରେ ରହୁଛେ। ଏଟା କଫି କଲର୍ ରହେବା, କଫିରେ ମେରୁନ୍। ଟେରାକୋଟା ଡିଜାଇନ ରହୁଛେ ମଝିରେ ମଝିରେ। ଆଞ୍ଚଲ ରହେବା। ତାର ଆଞ୍ଚଲର ଡିଜାଇନଟା। ଝୁଟି କାମ ରହେବା। ବହୁତ ସୁନ୍ଦର ଆଞ୍ଚଲ ହେଇଛେ। ତାର ବ୍ଲାଉଜଟା ପ୍ଲେନ୍ ରହୁଛେ। Maroon colour. Maroon କଲର୍‌ର ବ୍ଲାଉଜଟା। ଏଟା ରହୁଛେ ବମକେଇ ଶାଢ଼ୀ, ମିକ୍ସର ବମକେଇ, ବଡି ବମକେଇ। ଗୋଟେ ଗୋଟେ କାମ ରହେବା ମଝି ମଝିରେ। ମଝି ମଝିରେ ଡଲ୍ କାମ ମାନେ ରହୁଛେ, ଆଉ ଫୁଲ କାମ ରହୁଛେ। ଏଟା ବର୍ଡରଲେସ୍ ଆସବା। ବର୍ଡରଟା ୟାର କୁମ୍ଭ ରହୁଛେ, ବର୍ଡରଲେସ୍ ରହୁଛେ। ବଡିଟା ବମକେଇ ଆସବା। ତାର ଆଞ୍ଚଲଟା ଏଟା ବମକେଇ ଆଞ୍ଚଲଟା। ବଡିରେ ବି ବମକେଇ ଆସବା। ହଁ। ଏର ବ୍ଲାଉଜ। ତାର ବ୍ଲାଉଜଟା ଏଟା ବ୍ଲାକ୍ କଲର୍‌ର। ପ୍ଲେନ୍ ରହେବା। ପ୍ଲେନ୍ ବ୍ଲାଉଜଟା। ଅଛି, ଆଞ୍ଚଲ। ଏଟା ଗୋଟେ କେନ୍ ଶାଢ଼ୀ କହୁଛନ୍? ଏଟା ପେରି ପେରି। ଏଟା କହୁଛନ୍ ପେରି ପେରି ଶାଢ଼ୀ। ଏଟା ମ୍ୟାଜେଣ୍ଟା କଲର୍ ଉପରେ ଯାଉଛେ କାଁ? ବମକେଇ ରହେବା, ବାନ୍ଧ ରହେବା, ମାନେ ହାଫ୍ ହାଫ୍ ହେଇକରି ରହେବା। ହାଫ୍ ହାଫ୍, ବମକେଇ କାମ ବି ରହୁଛେ, ବାନ୍ଧ କାମ ବି ରହୁଛେ। ଏଟା କହୁଛନ୍ ପେରି ପେରି ଶାଢ଼ୀ। ପାଞ୍ଚ ଛଅଟା କଲର୍ ଅଛି। ୟାର ବି ବହୁତ ସାରା କଲର୍ ମିଲିଯିବା। ୟେଲୋ, ଗ୍ରୀନ୍, ରେଡ୍, କପର ସଲଫେଟ୍, ପାଞ୍ଚ ଛଅଟା କଲର୍ ଅଛି। ତାର ଆଞ୍ଚଲ ବାନ୍ଧ। ତାର ଆଞ୍ଚଲରେ ବି ସେମିତି ମଝିରେ ବାନ୍ଧ ରହୁଛେ, ସାଇଡ୍ ସାଇଡ୍‌ରେ ବମକେଇ କାମ ବି ରହୁଛେ। ଶଙ୍ଖ ଶଙ୍ଖ ହେଇକରି ଅଛି। ତାର ବ୍ଲାଉଜ କଲର୍। ତାର ବ୍ଲାଉଜଟା କଫି କଲର୍ ରହୁଛେ। କଟନ ଟିସୁ ରହେବା। ଏଟା ରହୁଛେ ଗୋଟେ କଟନ ଟିସୁ। ବାକି ଷ୍ଟ୍ରାଇପ୍ ଟାଇପ୍ ରହେବା। ତାର ବଡିର ଡିଜାଇନ ଦେଖନ୍। ଲାଇନିଂ ଟିକେ ଲାଇନିଂ ରହୁଛେ, ବହୁତ ସୁନ୍ଦର ଡିଜାଇନଟା ହେଇଛେ। ଉପରେ ଛୋଟ କୁମ୍ଭ ରହେବା, ତଲେ ବଡ଼ କୁମ୍ଭ ରହେବା। ତାର କୁମ୍ଭ ଡିଜାଇନ ହିଁ ମାନେ ଶାଢ଼ୀର ଖାସିୟତ ଆକ୍ଚୁଆଲି। ତାର କୁମ୍ଭର ଡିଜାଇନଟା ମାନେ ବଢ଼ିଆ ବଢ଼ିଆ ହେଇଛେ। ସର୍ଫ କଲର୍ ଏଟା। ସର୍ଫ କଲର୍ ଉପରେ ରହୁଛେ। ଏଟା ରହୁଛେ ତାର ଆଞ୍ଚଲର ଡିଜାଇନଟା। ତାର ବ୍ଲାଉଜରେ ଲାଇନିଂ ବ୍ଲାଉଜ ଆସବା। ଏଟା ତାର ବ୍ଲାଉଜଟା। Coffee colour. Coffee କଲର୍‌ରେ ତାର ବ୍ଲାଉଜଟା ରହୁଛେ। ଏଟା ଗୋଟେ ରହୁଛେ ମିକ୍ସର, ମାନେ ବମକେଇର ପାଟଲି ଶାଢ଼ୀ ରହୁଛେ ଏଟା। ଏଟା ଆଞ୍ଚଲ ରହେବା ଉପରେ। ଆଞ୍ଚଲରେ ତାର ଡଲ୍ ଡିଜାଇନ ରହୁଛେ ବମକେଇ ଉପରେ। ବଡିଟା ରହୁଛେ ବୁଟି ଡିଜାଇନ। ବୁଟି ଡିଜାଇନ ରହେବା, ଏଟା ରହେବା ପାଟଲି। ଏଟା ତାର ପାଟଲିର ଡିଜାଇନଟା। ବଡିରେ ତାର ବୁଟି କାମ ରହୁଛେ। ଏଟା କେନ୍ କଲର୍? ଏଟା ବ୍ଲୁ ଆଉ ମ୍ୟାଜେଣ୍ଟାର କମ୍ବିନେସନ ରହୁଛେ ବୋଧେ। ଏଟା ରହେବା ବ୍ଲାଉଜ। ବ୍ଲାଉଜଟା ତାର ପ୍ଲେନ୍ ଆସୁଛେ। ଏ ଉପରେ ଯେନ୍ କଣ୍ଢେଇ ମାନେ ଅଛନ୍, ଏଟା ହେଲା ତାର ଆଞ୍ଚଲ। ତାର କଣ୍ଟ୍ରାଷ୍ଟ କମ୍ବିନେସନ ରହୁଛେ। ଏଟା ରହୁଛେ ପେରି ପେରିର ଆଉ ଗୋଟେ ନାଇଁ, ନାଇଁ, ଏଟା ନୂଆ କଲର୍। ବାନ୍ଧ ଶାଢ଼ୀ। ଏକ ଛାନ୍ଦିଆର। ହଁ, ସରି, ଏକ ଛାନ୍ଦିଆ ଉପରେ। ଘର ଘର ଡିଜାଇନ ଅଛେ, ବଢ଼ିଆ ଅଛେ। ତାର କଲର ନେଭି ବ୍ଲୁରେ ଗ୍ରୀନ ଅଛେ। ନେଭି ବ୍ଲୁ ଉପରେ ଗ୍ରୀନର କମ୍ବିନେସନ୍ ରହୁଛେ, ବଢ଼ିଆ କମ୍ବିନେସନ୍ ଅଛେ। ତାର ଆଁଚଲ ବି ବଢ଼ିଆ ଅଛେ। ତାର ଆଁଚଲଟା ବି ଗ୍ରୀନ କମ୍ବିନେସନ୍ ଉପରେ ରହୁଛେ। ବ୍ଲାଉଜ। ଏଟା ରହୁଛେ ତାର ବ୍ଲାଉଜଟା। Cream colour. ଏଟା ଟିକେ ବଡ଼ ପସା କରି ରହବା, ଦୁଇ କୋଟି। ଏଟା ରହୁଛେ ମେରୁନ୍ ଆଉ ବ୍ଲାକ୍‌ର କମ୍ବିନେସନ୍ ଉପରେ। ତା ବର୍ଡରରେ ରହୁଛେ ପଶାପଲି, ବଡ଼ ପଶାପଲି ରହୁଛେ। ବୁଟି ବୁଟି ରହବା। ତାର ବଡିରେ ବି ବୁଟି ରହୁଛେ, ବୁଟି କାମ ରହୁଛେ। ତାର ଛଅ ସାତଟା କଲର ମିଲବା। ୟାର ବି ବହୁତ ସାରା କଲର ମିଲିଯିବା। ରାନୀ colour, black colour, maroon black colour, green colour, blue colour. ତାର ଆଁଚଲର ଡିଜାଇନ କେନ୍ତା ଅଛେ? କାମ ଅଛି, ଝୋଟି କାମ ଅଛି, ପଦ୍ମ ଫୁଲ ମାନେ ବି ଅଛି। ଆଁଚଲଟା ତାର ବାନ୍ଧ ଉପରେ ରହୁଛେ, ବାନ୍ଧ କାମ ରହୁଛେ। ଏଟା ହଉଛେ ବ୍ଲାଉଜ। ଏଟା ରହୁଛେ ତାର ବ୍ଲାଉଜଟା। ଏଟା ଗୋଟେ ନୂଆ ଡିଜାଇନ ଗୋଟେ ରହୁଛେ। ବାନ୍ଧ କାମ ରହବା। ସବୁ ମିକ୍ସ ପାଟ ଶାଢ଼ୀ, ଆଜିର ବ୍ଲଗ ପୁରା ମିକ୍ସଟା। ଚକ୍ର ଚକ୍ର ହେଇକରି ରହୁଛେ, ଛୋଟ ବଡ଼ ହେଇକରି। ଟେରାକୋଟା କାମ ଅଛି। ବ୍ଲାକ୍ କଲରରେ ଗୋଲ୍ଡେନ କଲରର କମ୍ବିନେସନ ରହୁଛେ। ମେରୁନ୍ ବର୍ଡର ରହବା। ମେରୁନ୍ ଆଁଚଲ ବି ରହବା। ତାର ଆଁଚଲରେ ବି ବଡ଼ ମୟୂର ଗୋଟେ ରହବା। ତାର ଆଁଚଲ ଡିଜାଇନଟା ଦେଖନ୍, ମୟୂର ଡିଜାଇନ ରହୁଛେ। ସାଇଡ୍ ସାଇଡ୍‌ରେ ଛୋଟ ଛୋଟ ମୟୂର ଅଛି। ଏଟା ହେଲା ତାର ବ୍ଲାଉଜଟା। ମେରୁନ୍ କଲରଟା। ଏ ଶାଢ଼ୀ ଗୋଟେ ରହୁଛେ ଆମର ବୋମକେଇ ଉପରେ। ନା, ନେଭି ବ୍ଲୁ କଲର, ବ୍ଲାକ୍ ଦିଶୁଛି ବାକି ନେଭି ଗ୍ରୀନ, ଗ୍ରୀନ କଲର ବୋଧେ ଏଟା। Blue colour, green colour, bottle ଗ୍ରୀନଟା। ଏଟା ବଟଲ ଗ୍ରୀନ କଲର ଉପରେ ରହୁଛେ। ବଡିରେ ରହୁଛେ ଡଲ୍ ଡିଜାଇନ ରହୁଛେ, ଡଲ୍ ମାନେ ଛୋଟ ଛୋଟ ଡଲ୍ ମାନେ ରହୁଛେ। ତାର ବର୍ଡର ରହୁଛେ ମେରୁନ୍। ବର୍ଡରଟା ମେରୁନ୍ କଲର ଉପରେ ରହୁଛେ। ବମକେଇ ରହେବା ଆଁଚଲ। ତାର ଆଁଚଲ ରହୁଛେ ବମକେଇ ଉପରେ, ବମକେଇ ଆଁଚଲ ରହୁଛେ। ଡଲ୍ ଆଁଚଲ। ଡଲ୍ ଆଁଚଲ। ବ୍ଲାଉଜଟା ରହେବା। ଆଉ ବ୍ଲାଉଜଟା ପ୍ଲେନ୍ ରହୁଛେ। ଏ ଶାଢ଼ୀ ଗୋଟେ ରହୁଛେ ବର୍ଡର ପଶାପାଲି। ବର୍ଡର ପଶାପାଲି। ବୁଟି ବୁଟି ରହେବା ବଡିରେ। ବଡିରେ ବି ୟାର ବୁଟି କାମ ରହୁଛେ। ତାର କଲର ମିଲବା, 8-10ଟା କଲର ମିଲବା। ବର୍ଡର ପଶାପାଲିରେ ବହୁତ ସାରା କଲର ରହୁଛେ। ତାର ଆଁଚଲ, ଝୋଟି ଆଁଚଲ ରହେବା। ତାର ଆଁଚଲର ଡିଜାଇନଟା ଦେଖୁନ୍। ତାର ବ୍ଲାଉଜର ବର୍ଡରରେ ବି ପଶାପାଲି ରହେବା। ତାର ବ୍ଲାଉଜରେ ବି ବର୍ଡରରେ ଆମର ସପ୍ଟା ଡିଜାଇନ ରହୁଛେ। ଏଟା ଗୋଟେ ଏକ ଛାନ୍ଦିଆର ଆଉ ଗୋଟେ କଲର ରହୁଛେ। ଟିକେ ଓସାର ବର୍ଡର ରହୁଛେ। ତାର ଡିଜାଇନଟା ବି ଟିକେ ଅଲଗା ରହୁଛେ, ତା ବର୍ଡରଟା। ବର୍ଡରଟା ଟିକେ ଓସାର ରହେବା ଆଉ। ଟିକେ ଚଉଡ଼ା ବର୍ଡର ବାଲା ରହୁଛେ ଏଟା। ବର୍ଡରରେ ବି କାମ ରହୁଛେ। ତାର ବାନ୍ଧ କାମ ବି ଅଲଗା ଅଛେ ଏଟା। ଏଟା ଆମର ରହେବା ବାନ୍ଧ ଉପରେ ରହେବା। ଗ୍ରୀନ କଲର ବର୍ଡର ରହୁଛେ। ଗ୍ରୀନ କଲର ଆଁଚଲ ରହେବା। ଏଟା ତାର ଆଁଚଲର ଡିଜାଇନଟା। ବ୍ଲାଉଜ ବି ଗ୍ରୀନ କଲର ରହେବା। ବଢ଼ିଆ କଲର କମ୍ବିନେସନ ବଢ଼ିଆ ଅଛି। ଏଟା ପଶାପାଲି ଗୋଟେ ଅଲଗା ଡିଜାଇନ। ଏଟା ଗୋଟେ ରହୁଛେ ମେରୁନ୍ ଆଉ ବ୍ଲାକ୍‌ର କମ୍ବିନେସନରେ। ୟାର ପଶାପାଲି ଗୋଟେ ଅଲଗା ପ୍ରକାର ରହୁଛେ। ତାର ଧଡ଼ି କାମ ଅଲଗା ଡିଜାଇନ ରହୁଛେ ଟିକେ। କୁମ୍ଭ ଟିକେ ବଡ଼ ବଡ଼ ଅଛି ଏଟା। ତାର କୁମ୍ଭ ମାନେ ବି ଟିକେ ମାନେ ବଡ଼ ବଡ଼ କୁମ୍ଭ ରହୁଛେ ଏଟା। ବଡିରେ ବୁଟି ଡିଜାଇନ ରହୁଛେ। ଏଟା ହେଲା ତାର ଆଁଚଲର ଡିଜାଇନ। ତାର ବ୍ଲାଉଜରେ ବି ପଶାପାଲି ରହେବା। ବ୍ଲାଉଜରେ ବି ତାର ବର୍ଡରରେ ପଶାପାଲି ରହୁଛେ। ଏଟା ଆଉ ଗୋଟେ ଗ୍ରୀନ ଆଉ କଫି କଲର କମ୍ବିନେସନ। ସପ୍ଟା ଅଛି ତଲେ, ଆର୍ ଗୋଟେ ଉପରେ ଅଛି। ବର୍ଡରରେ ରହୁଛେ, ତାର ପଶାପଲି ସପ୍ଟା ଡିଜାଇନ ରହୁଛେ। ତାର ଉପରେ ବି। କୁମ୍ଭ ସାଙ୍ଗରେ ଆଉ ଗୋଟେ, ତା ଉପରେ ବି ଆଉ ଗୋଟେ ସପ୍ଟା ଡିଜାଇନ ରହୁଛେ। ଡବଲ ବର୍ଡର ଟାଇପର ରହୁଛେ। ଗ୍ରୀନ୍ କଲର ବଡି ରହିବା, ବର୍ଡରଟା ରହିବା ମେରୁନ୍। ତାର ଆଞ୍ଚଲ। ଏଟା ହେଲା ତାର ଆଞ୍ଚଲର ଡିଜାଇନଟା। ରହୁଛି। ବ୍ଲାଉଜରେ ବି ତା ବର୍ଡରରେ କାମ ରହୁଛେ। ସପ୍ଟା କାମ ରହିବା। ପଶାପଲି କାମ ରହୁଛେ ବ୍ଲାଉଜରେ।